ଏଟା କାଁ ଷ୍ଟାଇଲ୍ କରୁଛ? ଏଟା ନୂଆ ଷ୍ଟାଇଲ୍ ଗୁଟେ ବାହାର କରିଛେ ଅଲ୍ଲୁ ଅର୍ଜୁନର। ତୁଇ କାଣା ଜାନିଛୁ କହ? କେବେ ଦେଖିଥିଲୁ? ଏ ନୂଆ ଷ୍ଟାଇଲ୍ ଏ ମୋର୍। ତମର ଷ୍ଟାଇଲ୍ ଥାଇ ଦିଅ, ମୋର୍ ଦାଦା ବହୁତ ଟେନସନ୍ ହେବା ଦେଖିଲେ। ଏଟା କାଁ ଷ୍ଟାଇଲ୍ କରୁଛ? ଏନ୍ତା ଷ୍ଟାଇଲ୍ ମୋର୍ ଦାଦା ନାଇଁ ଦେଖିପାରେ। ଏ ଥାଇ ଦିଅ ଏନ୍ତା ଷ୍ଟାଇଲ୍। ତୋର୍ ଦାଦା ମତେ ଚୁଆଁ ପିଲା ଭାଇ ମାରଲେ ଗଲା ତ। ମୋର୍ ଦାଦା ଏନ୍ତା ଷ୍ଟାଇଲ୍ ଦେଖି ନାଇଁ ପାରେ। ମୋର୍ ଦାଦା ସିମ୍ପଲ୍ ଲୋକ୍ କୁଲସି ଚାଲ୍। ମୋର୍ ଦାଦାର ବିପି ବଢ଼ିସି, ଟିକେ ନାଇଁ ଟେନସନ୍ ଦେବ। ହିମା ଗଲେ ଦେଖୁଛୁ, ଦେଖୁଛୁ, ଆମର ମାଲିକର ବିପି ଦେଖୁଛୁ କେନ୍ତା ବଢ଼ିଛି ଦେଖୁଛୁ। ଆମର ମାଲିକ ଜୁଆଁ ପିଲା ଲାଗି ଟେନସନ୍ ହଉଛନ୍ ବୋ, ଜୁଆଁ ପିଲାକେ ଦେଖମା ବୋ। ଏକଦମ ଚୁପ୍ ଥା ବେ ତୁଇ। ତମେ କାଣା ପୁହି, ସବୁବେଲେ ମତେ ଟେନସନ୍, ଦିଆଲିର୍ ବାସି ଭୁଜି କର୍ମା, ଦିଆଲିର୍ ବାସି ଭୁଜି କର୍ମା, ସବୁବେଲେ ଟେନସନ୍ ଦଉଛ ମତେ। କାଣା ଜାନଛ ତମେ ରେ? ମୋର୍ ଟେନସନ୍ ବଢ଼ିଗଲା ତ ବଲ କର୍ ଲାଗି। ହେଦି ଆସିଲେ ନା ବୋ। ଦାଦା ଗୋ, ଏଟା କାଁ ମିଟିଂ ଏ? ଏଟା କାଁ ମିଟିଂ କରିଛ? ତୁଇ ବସ୍ ତ ବସ୍, ଆମେ ସବୁ ବସ୍। ମୁଇଁ ଠିଆ ହେଇଥିମି କେଁ? ତୁମେ ବି ବସ, କାହିଁ ଠିଆ ହେଇଥିବ? ମୋର୍ ଦାଦା କହେଲା ପରେ। ଜୟ ଜୁହାର। କାଣା ପିଇବ? ଆଇନ୍ ନେମି। ଲାଲ ଘୋଡ଼ା। ଲାଲ ଘୋଡ଼ା ବାଲା ସରବତ ବେନା ତୁମେ ନାଇଁ ଆନବାର୍। ମୁଇଁ ମଦ ମୁଦା ନାଇଁ ପିଏଁ। ଇମାନେ ମଦ ମୁଦା ନାଇଁ ପିଅନ୍ ଦାଦା। ଇତାକୁ ମୁଇଁ ବହୁତ ଭଲ୍ ପାଏସି। ଇତାକୁ ଇ ପିଲା ନାଇଁ ନ କେହି। ଦାଦା, କାଣା ଭାବୁଛୁ ତୁଇ? କାଣା ତୁଇ ଭାବୁଛୁ? ଇତାକେ ମୋର୍ ପସନ୍ଦ ହେଲା, ମୁଇଁ ବିହା ହେମି ଇତାକେ। ତୁଇ କାଣା ଭାବୁଛୁ? ନାଇଁ, ନାଇଁ, କିଛି ନାଇଁ। କିଛି ନାଇଁ ଭାବବାର୍ ମୁଇଁ। ମତେ ବି ପସନ୍ଦ ହେଇଛେ ପିଲା। ତୁଇ ପସନ୍ଦ କଲୁ ବେଲେ ମୋର୍ ବି ପସନ୍ଦ। ତୁଇ ଆଡ଼କୁ ବିହା କରିନେମି। କେବେ ବିହା କରବ? ଏ ମାମା, 36 ତାରିଖ ଦିନ। କାଇଁ ଚିନ୍ତା କରୁଛୁ? ମୋର୍ ଦାଦା ଠିକ୍ କହୁଛି। ବିହା ହେମା 36 ତାରିଖ ଦିନ। କାଇଁ ଚିନ୍ତା କରୁଛ? କାଇଁ ଚିନ୍ତା କରୁଛୁ? 36 ତାରିଖ ଦିନ ବିହା କରିନେମି। କାଁ ହେନ୍ତା ହଉଛୁ? 36 ତାରିଖ, 40 ତାରିଖ ନାଇଁ ହେଲେ ପକ୍କା ବିହା ହେବ। ହେନ୍ତା ତାରିଖ ମାନେ ଆସି କେଁ? ଓହୋ। ମୋର୍ ଦାଦା ଠିକ୍ କହୁଛେ। ଆମେ ଦୁହେଙ୍କର ବିହା ପକ୍କା। ଏଥର ତମେ ଜୁହାର। ଜୁହାର, ଜୁହାର। ଏଥର ଖୁସ୍ ତ ଦୁଇ ଜଣ? ପୁରା ଖୁସ୍ ହେଲ ତ? ତୁମର ବିହା ପକ୍କା ହେଲା। ଖୁସ୍ ତ?